ଜୟ ଜଗନ୍ନାଥ ଫ୍ରେଣ୍ଡସ୍, ମୁଇଁ ଆଜ୍ ଆପଣମାନଙ୍କୁ ବତାମି କି ଆପଣମାନେ ନେଟ୍ କପି କେନ୍ତା କରି ବାହାର କରିପାରବେ 2025ରେ। ପୁରା ଷ୍ଟେପ୍ ବାଇ ଷ୍ଟେପ୍ କରି କରି ବତାମି, ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ସେଥିର୍ଲାଗି ଆପଣମାନେ ଯେକୌଣସି ଗୁଟେ କ୍ରୋମ୍ ବ୍ରାଉଜର୍କେ ଯିବେ। କ୍ରୋମ୍ ବ୍ରାଉଜର୍କେ ଗଲା ପରେ ସେନୁ ଆପଣମାନେ ଭୂଲେଖ ସର୍ଚ୍ଚ କରିବେ, ଭୂଲେଖ ଓଡ଼ିଶା। ଭୂଲେଖ ସର୍ଚ୍ଚ କଲା ପରେ ଆପଣମାନେ ଯେନ୍ଟାକି ଭୂଲେଖ ଓଡ଼ିଶା ପଲେଇ ଆସ୍ବା, ତାର୍ ପରେ ଇନ୍କେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଗୁଟେ ପେଜ୍ଟେ ଓପନ୍ ହେବା। ଇନୁ ଟିକେ ଜୁମ୍ କରିନଉନ୍, ଜୁମ୍ କରିନଉଛେ, ଇନୁ ଆପଣମାନଙ୍କୁ ଦେଖେଇ ନଉଛେ। ଇନୁ ସବୁଥିରୁ ପହେଲା ଆପଣମାନଙ୍କର ଡିଷ୍ଟ୍ରିକ୍ଟ ଯେନ୍ଟେ, ଆପଣଙ୍କର ଡିଷ୍ଟ୍ରିକ୍ଟକେ ଇନୁ ସିଲେକ୍ଟ କରିନେବାର ଅଛେ। ମୁଇଁ ଆମର୍ ଡିଷ୍ଟ୍ରିକ୍ଟ ଯେନ୍ଟେ ସିଲେକ୍ଟ କରିନଉଛେ। ଡିଷ୍ଟ୍ରିକ୍ଟ ସିଲେକ୍ଟ କରି ସାରିଲା ପରେ ଆପଣମାନେ ତହସିଲ ଯେନ୍ଟେ ଆପଣମାନେ ସିଲେକ୍ଟ କରିନଉନ୍, ଆପଣମାନଙ୍କର ଯେନ୍ ବି ତହସିଲ ସିଲେକ୍ଟ କରିନଉନ୍। ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ଭିଲେଜ୍ ଯେନ୍ଟେ, ସେ ଭିଲେଜ୍କେ ବି ଆପଣମାନେ ଇନୁ ଖୋଜି କରି ଦେଇନଉନ୍। ଆପଣମାନଙ୍କର ଭିଲେଜ୍ ଇନୁ ଗୁଟେ ଗୁଟେ କରି ଖୋଜିବେ। ଭିଲେଜ୍ ଖୋଜି ସାରିଲା ପରେ ଇନୁ ଦେଇନେବେ। ଦେଇ ସାରିଲା ପରେ ଆପଣମାନଙ୍କର RIଟା ଅଟୋମେଟିକ୍ ପଲେଇ ଆସ୍ବା। ଇନୁ ଦୁଇ କିସ୍ମେ ଆପଣମାନେ ଦେଖିପାରବେ, ଆପଣମାନଙ୍କର ଖାତା ନମ୍ବର ଦେଇକରି, ପ୍ଲଟ୍ ନମ୍ବର ଦେଇକରି ଓ ଯେନ୍ଟାକି ଆପଣମାନଙ୍କର ନାଁରେ ବି ଆପଣମାନେ ଚେକ୍ କରିପାରବେ। ଇନୁ ଆପଣମାନଙ୍କୁ ସବୁଥିରୁ ପହଲା ଯେନ୍ଟାକି ଖାତା ନମ୍ବରରେ ଇନୁ ଆପଣମାନଙ୍କୁ ଚେକ୍ କରି କରି ବତେଇ ନଉଛେଁ। ଯେନ୍ ବି ଆପଣଙ୍କର ଖାତା ନମ୍ବରରେ ସେଟାକେ ଦେଖିବେ, ତାର୍ ପରେ ଇନୁ କ୍ଲିକ୍ କରିବେ, ତାର୍ ପରେ ଇନୁ ଭ୍ୟୁ ରୋଡ୍ ପେଜ୍ ଉପରେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣମାନଙ୍କର ଇନୁ ବାହାରି ଯିବା, ଇନୁ ଦୁହି ପେଜ୍ ବାହାରି ଯିବା। ଇନୁ ଦେଖୁନ୍, ଇନୁ ଆପଣମାନଙ୍କୁ ଫେର୍ ଥରେ ଇନୁ ନାଁ ହିସାବେ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେଁ, ତ ଇନୁ ଟେନାଣ୍ଟ ଉପରେ କ୍ଲିକ୍ କରିବେ। ଟେନାଣ୍ଟ ନେ ପଲେଇ ଆସ୍ବା। ଇନୁ ଗୁଟେ ଗୁଟେ କରି ଇନୁ ଆପଣମାନଙ୍କର ନାଁ ଯେନ୍ଟା, ସେ ନାଁକେ ଖୋଜିବେ। ନାଁ ପହଲା ଯେନ୍ଟାକି ଆପଣମାନଙ୍କର ଟାଇଟିଲ୍ ପଲେଇ ଆସ୍ବା। ଆପଣମାନଙ୍କର ଟାଇଟିଲ୍ ଆସ୍ଲା ପରେ ଆପଣମାନଙ୍କର ନାଁ ପଲେଇ ଆସ୍ବା। ଇନୁ ପ୍ଲଟ୍ ଯେନ୍ଟାକି ପଟ୍ଟାର ଖାତା ନମ୍ବର ଇନୁ ବି ଆପଣମାନଙ୍କୁ ଦେଖବାର୍କେ ମିଲିଯିବା। ଇନୁ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଇନୁ ଭ୍ୟୁ ରୋଡ୍ ପେଜ୍ ଉପରେ କ୍ଲିକ୍ କରିବେ। ଏନ୍ତା କରି ଆପଣମାନେ ଖୋଜି ପାରବେ। ଏଟାକେ ଯଦି ଡାଉନଲୋଡ଼୍ କରବାର୍ ଲାଗି ଚାହୁଁଛନ୍ ବେଲେ ଇନୁ ପ୍ରିଣ୍ଟର ଗୁଟେ ଅପସନ୍ ଅଛି, ସେନ୍କେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣଙ୍କର ଗୁଟେ PDF ପଲେଇ ଆସ୍ବା। ଇନୁ ଆପଣମାନେ PDF ନିକେ କ୍ଲିକ୍ କରିବେ ବେଲେ ଅଟୋମେଟିକ୍ ଯେନ୍ଟାକି ଇଟା ଆପଣଙ୍କର ଡାଉନଲୋଡ଼୍ ହେଇଯିବା। କେନ୍ ଫାଇଲ୍ରେ ରଖବାର୍ ଲାଗି ଚାହୁଁଛନ୍, ସେ ଫାଇଲ୍ ନିକେ ସିଲେକ୍ଟ କରିନେବେ ଆଉ ସେଭ୍ କରିନେବେ, ତ ଏନ୍ତା କରି ହେଇଯିବା। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍। ଚ୍ୟାନେଲ୍କେ ପହଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍।